ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା ଆଜି ଆମେ ଥାନମାନେ, ଯେନ୍ଟା କି ସମ୍ବଲପୁରୀ ହାତ ବୁନା ଥାନ। ତ ଫାର୍ଷ୍ଟ ଦେଖମା ଗୁଟେ ସପ୍ଟା ଡିଜାଇନରେ ଥାନ, ମେହେନ୍ଦି କଲର ଆଉ ପିଚ୍ କଲର କମ୍ବିନେସନରେ ଆପଣଙ୍କର ସପ୍ଟା ଆଉ ଫୁଲ ଡିଜାଇନର ଥାନଟା ହେଇଛେ। ଇ ଥାନର ଆଉ ଗୁଟେ ବି କଲର ଅଛେ। ଥାନ ଏନ୍ତା ହିଁ ଆସବା, ଯେ ଡ୍ରେସ୍ ବନାବେ ବହୁତ ସୁନ୍ଦର ଲାଗବା। ଆଉ ଇ ଥାନର ଆପଣଙ୍କୁ ମୁଇଁ ଆଜି ରେଟ୍ ବି ବତାମି। ଇଟା ତାର ଗୁଟେ କଲର ଅଛେ, ଦେଖୁନ୍, କଲର ଅଛେ, ବହୁତ ସୁନ୍ଦର ହେଇଛେ। ଇ କୁର୍ତ୍ତି ଯେତେବେଲେ ବନବା ଏନ୍ତି ହିଁ ଦେଖାଯିବା, ବହୁତ ସୁନ୍ଦର ଲାଗ୍ସି। ଆମେ ଇତାର ବୋଥ୍ ସାଇଡ୍ କୁର୍ତ୍ତି ବି ବନେଇଥିଲୁ, ବହୁତ ହି ବଢିଆ ଲାଗ୍ସି କୁର୍ତ୍ତି ଦୁଇଟା। ବହୁତ ସୁନ୍ଦର କଲର କମ୍ବିନେସନ ଉପରେ ଅଛେ। ଆଉ ଇ ଥାନର ରେଟ୍ ଆସିଯିବା 1200 ଟଙ୍କା ମାତ୍ର, 1200 ଇଟା ରେଟ୍ ପଡବା। ଆଜି ଥାନର ରେଟ୍ ଆମେ ପୁରା ଖସେଇ ଦେଇଛୁଁ, ଆମକୁ ଠିକ୍ ଦାମରେ ମିଲି ଯାଇଛେ। ତ ଆପଣମାନଙ୍କର ଲାଗି ଠିକ୍ ଦାମରେ ଠିକ୍ ଥାନ ନେଇକରି ଆସିଛୁ। ଇଟା ବେଶୀ ଦିନ ନାଇଁ ରହେ, ଆପଣମାନେ ଜଲ୍ଦି ଜଲ୍ଦି ବୁକ୍ କରବେ। ଜଲ୍ଦି ଜଲ୍ଦି ବୁକ୍ କଲେ ଆପଣମାନଙ୍କୁ ମିଲିଯିବା। ଇଟା ଗୁଟେ ବ୍ଲାକ୍‌ରେ ଥାନଟେ, ବହୁତ ସୁନ୍ଦର ପଶାପଲି ଡିଜାଇନର ଥାନ ହେଇଛେ, ବଢିଆ ଲାଗୁଛେ ଇ ଥାନଟା। ଆଉ ଇ ଥାନ ବି ଆପଣଙ୍କୁ ମିଲିଯିବା ଆଜି 1100 ଟଙ୍କାରେ ମାତ୍ର, 1100 ମାତ୍ର। ମୁଇଁ ଆଜି ଦେଖାମି ଅଶ୍ବିନୀର କେତେଟା କଲର। ହ୍ୱାଇଟ୍ କଲର, ଇଟା ହଉଛେ ତାର କଲରମାନେ, ସୁନ୍ଦର ସୁନ୍ଦର କଲର ଅଶ୍ବିନୀ ଥାନ। ଆଉ ଇ ଥାନ ଆପଣଙ୍କୁ ଆସିଯିବା ଆଜକା 900 ଟଙ୍କା ମାତ୍ର ମିଟରରେ, 900 ମିଟରରେ ଅଶ୍ବିନୀର ଥାନ, ଅଶ୍ବିନୀର ଥାନ କପଡ଼ା 900 ମିଟର। ଇତାର ସବୁ କଲରମାନେ ଅଛେ। ଚାଲୁନ୍ ଦେଖମା ଗୁଟେ ବୋଇତ ଡିଜାଇନର ଥାନ, ବୋଇତ ଡିଜାଇନ ଅଛେ, ସୁନ୍ଦର ହେଇଛେ ବୋଇତ ଡିଜାଇନର ଥାନ। ଇଟା ଆପଣଙ୍କୁ ପଡିଯିବା 1300 ଟଙ୍କା ମାତ୍ର, 1300 ଟଙ୍କା, ସରି, 1200 ଟଙ୍କା ମାତ୍ର ମିଟର ପଡବା, 1200 ଟଙ୍କା ମିଟର ପଡବା। ବୋଇତ ଡିଜାଇନ ଲାଗୁଛେ, ବୋଇତ ଡିଜାଇନର ଥାନ, 1200 ଟଙ୍କା ମିଟର। ନେକ୍ସଟ ଦେଖମା, ଆଉ ଆଜି ମିଲିଯିବା 1200 ଟଙ୍କାରେ। ଏଟା ସବୁ ଏକ୍ସକ୍ଲୁସିଭ ଥାନମାନେ, 1200 ଟଙ୍କା ଆପଣଙ୍କୁ ଏଟା ରେଟ୍ ପଡବା। ଏଟା ଆସିଯିବା ନବକୋଠିର ଥାନ, ନବକୋଠି। ଏଟା ବି ଆପଣଙ୍କୁ ଆଜି ମିଲିଯିବା 1200 ଟଙ୍କାରେ। ବହୁତ ସୁନ୍ଦର ହେଇଛେ, 1200 ଟଙ୍କାରେ ମିଲିଯିବା। ଆସିଯିବା ନବକୋଠିର ଆଉ ଗୁଟେ କଲର, ଏଟା ବି ଆପଣଙ୍କୁ 1200 ରୁପିଜରେ ମିଲିଯିବା। ନବକୋଠିର ବ୍ଲାକ୍ କଲର କମ୍ବିନେସନ, ଆଉ ଏଟା ହଉଛେ ବ୍ଲୁ ଗ୍ରେ, ବହୁତ ସୁନ୍ଦର ହେଇଛେ, ଡବଲ କଲରରେ ବହୁତ ବଢିଆ ଲାଗୁଛେ। ନେକ୍ସଟ ଦେଖମା ଆଉ ଗୁଟେ ଥାନ, ଯେନ୍ଟା କି ଆପଣଙ୍କୁ 900 ମିଟରରେ ଆସିଯିବା, 900 ଆସିଯିବା। ନେକ୍ସଟ ଦେଖମା ଆଉ ଗୁଟେ ଥାନ, ଯେନ୍ଟା କି ଆପଣଙ୍କୁ ମିଲିଯିବା, କେତେ ସୁନ୍ଦର ହେଇଛେ ଦେଖ, 750 ରୁପିଜରେ ମିଲିଯିବା। ଇ ସବୁ ଥାନ ଅଛେ। ଆଉ କିଛି ଦେଖମା, ଗୁଟେ ପିଙ୍କ କଲର ଆଉ ଗ୍ରେ କଲରର ଥାନ, ଯେନ୍ଟା କି ଆପଣଙ୍କୁ ଆସିଯିବା 700 ରୁପିଜ ଓନ୍ଲି ମିଟର। ଆଉ ଏଇଟା ଗୁଟେ ଥାନ ଦେଖମା ହ୍ୱାଇଟରେ, ବହୁତ ସୁନ୍ଦର ଲାଗ୍ସି ଇ ଥାନ। ଆପଣ କୁର୍ତ୍ତା ବନାବେ, ସାର୍ଟ ବନାବେ, ହାଫ ସାର୍ଟ, ଯେନ୍ଟା ବି ବନେଇ ପାରବେ। 750 ରୁପିଜ ଏଟା ମିଟର ହେବା, 750 ରୁପିଜ। ନେକ୍ସଟ ଥାନ ଆପଣମାନଙ୍କୁ ଦେଖଉଛୁ ଭଣ୍ଡାର ଥାନର ସୁନ୍ଦର ସୁନ୍ଦର କଲର କମ୍ବିନେସନ। ଏଇଟା ଗୁଟେ ୟେଲୋରେ ମେରୁନ କଲର କମ୍ବିନେସନର ଥାନ, କେତେ ସୁନ୍ଦର ହେଇଛେ ଦେଖୁନ୍। ଇ ଥାନ ଆପଣଙ୍କୁ ମାନେ 1050 ଟଙ୍କା ମିଟର ଆଇବା, 1050 ଟଙ୍କା ମିଟର ଆସବା। ଏଇଟା ଗୁଟେ ଫେର୍ ନବକୋଠିର ଥାନ, ଇ ଥାନ ଆପଣଙ୍କୁ 1200 ମିଟର ଆସବା, 1200ରେ ଆସବା। ଏଇଟା ଗୁଟେ ଟେରାକୋଟା ଡିଜାଇନର ଥାନ, ଟେରାକୋଟା ଡିଜାଇନ ଥାନ, 800 ରୁପିଜ ଏତାର ମିଟର ଆସବା, 800 ରୁପିଜ। ଏଇଟା ଗୁଟେ ତୀର ଡିଜାଇନର ଥାନ, ସୁନ୍ଦର ଲାଗୁଛେ ଦେଖୁନ୍, ଗ୍ରୀନ କଲର ଅଛେ, 750 ରୁପିଜ ଏତାର ରେଟ୍ ରହେବା। ନେକ୍ସଟ ଦେଖମା ଗୁଟେ ପିଚ୍ କଲର ଥାନ, ଯେନ୍ଟା କି ଆପଣଙ୍କୁ ମିଲିଯିବା 750 ରୁପିଜରେ। ଏଇଟା ଗୁଟେ ଥାନ, ଯେନ୍ଟା କି ଆପଣଙ୍କୁ କେତେ ସୁନ୍ଦର ହେଇଛେ ଦେଖୁନ୍, ଇତାର ରେଟଟା ଆସିଯିବା 1100 ଟଙ୍କା ମିଟର, 1100 ମିଟର। ଏଇଟା ଗୁଟେ ଆସିଯିବା ଉତ୍କଳ ଲକ୍ଷ୍ମୀର ଥାନ, ଯେନ୍ଟା କି ଆପଣଙ୍କୁ ପଡିଯିବା 1150 ଟଙ୍କା ମିଟର। 1150 ଟଙ୍କାରେ ଏଇ ଉତ୍କଳ ଲକ୍ଷ୍ମୀ ଥାନ ଆପଣଙ୍କୁ ମିଲିଯିବା। ଉତ୍କଳ ଲକ୍ଷ୍ମୀର ଥାନ ଏଇଟା ଗୁଟେ ଆଉ ଗୁଟେ କଲର ଅଛେ, ବ୍ଲୁ କଲର। ଇ ବ୍ଲୁ କଲରର ଥାନ ଆଉ ମେରୁନ କଲର ଥାନ, ଏଇଟା ଆପଣଙ୍କୁ 1150 ରୁପିଜରେ ମିଲିଯିବା। ଏଇଟା ଗୁଟେ ଥାନ ଅଛେ ବ୍ଲୁ କଲରରେ, ଇ ଥାନଟା ଆପଣଙ୍କୁ 750 ରୁପିଜରେ ମିଲିଯିବା। ନେକ୍ସଟ ଦେଖମା ଆଉ ଗୁଟେ ଥାନ, ଯେନ୍ଟା କି ଆପଣଙ୍କୁ ମିଲିଯିବା 850 ରୁପିଜରେ, 850 ରୁପିଜରେ ମିଲିଯିବା। ଦେଖମା ଦୁଇଟା ଥାନ, ଦେଖୁନ୍, ପିଙ୍କ କଲରରେ ଥାନ, ଏଥିରେ ଗୁଟେ ଆନିମଲ ଅଛେ, ଆଉ ଏଥିରେ ବି ହାତୀ ଅଛେ। ସେଥିରେ ଡିଫରେଣ୍ଟ ଆନିମଲ ଅଛନ୍, ଏଥିରେ ଟିକେ ହାତୀ ଅଛନ୍। ଦେଖୁନ୍, ଦୁଇଟା ଆଭେଲେବଲ ଅଛେ ଆପଣଙ୍କୁ। 1250 ଟଙ୍କା ମିଟର ଆସବା, 1250 ରୁପିଜରେ ଏଟା ଆସିଯିବା। ତ ମୁଇଁ ଦେଖେଇଥିଲି ବୋଧେ, ଏଟା ଗୁଟେ ଡିଫରେଣ୍ଟ ଡିଜାଇନ ହେଇଥାଇପାରେ। ଇ ଥାନ ଆପଣଙ୍କୁ ଆଜି ମିଲିଯିବା 1200ରେ। ଏଇ ଉତ୍କଳ ଲକ୍ଷ୍ମୀ ଡିଜାଇନ 1100 ଏଟା ମିଟର ହେବା, 1100ରେ ମିଲିଯିବା ଆପଣଙ୍କୁ। ଆଜି ଆସିଯିବା ବିଚିତ୍ରାପୁରୀର ଗ୍ରୀନ ରେଡ କଲର କମ୍ବିନେସନର ଥାନ। ଇ ଥାନ ଆପଣଙ୍କୁ 950 ରୁପିଜରେ ମିଲିଯିବା, 950 ରୁପିଜ ଇ ଥାନ। ଆଉ ଇ ଥାନ ଆପଣଙ୍କୁ 850 ରୁପିଜରେ ମିଲିଯିବା। ନେକ୍ସଟ ଦେଖମା ଆଉ ଗୁଟେ ଥାନ, ଯେନ୍ଟା କି ଅଶ୍ବିନୀର ଥାନ। ଏଟା ସବୁ ଆପଣଙ୍କୁ ଆଜି 900ରେ ମିଲିଯିବା। ଏଟା ଗୁଟେ ଗ୍ରେ କଲର ଥାନ ଅଛେ, ଯେନ୍ଟା କି ଆପଣଙ୍କୁ 750 ରୁପିଜରେ ମିଲିଯିବା, 750 ରୁପିଜରେ ମିଲିଯିବା ଏଇ ଥାନ। ଅଶ୍ବିନୀର ଆପଣମାନେ ଦେଖିପାରିଲେ ଡିଫରେଣ୍ଟ ଡିଫରେଣ୍ଟ ଡିଜାଇନର ଥାନ ଅଛେ। ଏଟା ଗୁଟେ ଥାନ ଅଛେ ଯେନ୍ଟା କି ଆପଣଙ୍କୁ 850 ରୁପିଜ ପଡବା। ଏଟା ଗୁଟେ ଥାନ ଅଛେ ଯେନ୍ଟା କି ଅଶ୍ବିନୀର ଥାନ, 900କେ ମିଲିଯିବା ଅଶ୍ବିନୀର ଥାନ ମାନେ। ଏଟା ଗୁଟେ ଥାନ ଅଛେ ଦେଖୁନ୍, ଯେନ୍ଟା କି ଆପଣଙ୍କୁ 950 ରୁପିଜ ମିଟର ମିଲିଯିବା। ତ ଥାନର ତ ବହୁତ ସାରା କଲେକ୍ସନ ଆମର ପାଖେ ଆହୁରି ବି ଅଛେ। ଆମର ସପ୍‌କେ ଭିଜିଟ କରବେ, ଆମର ସପ୍‌ରେ ଆପଣମାନେ ଭେରାଇଟିଜ ଅଫ ଥାନ, ଡ୍ରେସ, ଶାଢ଼ୀ, ପାଟ ସବୁ ପାଇପାରବେ। ସବୁବେଲେ ଭିଡ଼ ଥିସନ୍ ଆମର ସପ୍ ଆଡ଼େ ଟିକେ ଦେଖ, ସବୁବେଲେ ଭିଡ଼ ରହୁସନ୍ ଆମର ସପ୍‌ରେ। ଯେତେବେଲେ ବି କଷ୍ଟମର କମ୍ ନାଇଁ ଥାନ୍। ଆମର ରେଟ୍, ଆମର କ୍ୱାଲିଟି ଉପରେ ଆମେ ଟିକେ ରିଜନେବଲ ରେଟ୍ ଆଉ କ୍ୱାଲିଟି ଠିକ୍ ଥିବା। ତ ଆପଣମାନେ ଆମର ସପ୍‌କେ ଭିଜିଟ କରବେ। ଆପଣମାନଙ୍କର ସପୋର୍ଟ, ଆପଣମାନଙ୍କର ଭଲ ପାଇବା ଲାଗି ବହୁତ ବହୁତ ଧନ୍ୟବାଦ। ଆପଣମାନେ ଆମକୁ ଯଦି ଫାର୍ଷ୍ଟ ଟାଇମ୍ ଦେଖୁଛନ୍, ଫେସବୁକରେ ଆମକୁ ଫଲୋ କରି ପକାବେ, ୟୁଟ୍ୟୁବରେ ସବସ୍କ୍ରାଇବ କରି ପକାବେ। ଆମର ଯେତେବେଲେ ବି ନେକ୍ସଟ କିଛି ଭିଡ଼ିଓ ଆସବା, ଆପଣମାନଙ୍କୁ ଅପଡେଟ୍ ହେଇଯିବା। ଧନ୍ୟବାଦ।